ସୁଇଫ୍ଟ ଗୁଟେ ମୋର୍ ପଛ୍ ଆଡ଼େ ଯେନ୍ଟା ଦେଖୁଛନ୍, ସେଟା 12 ବର୍ଷ ପୁରୁଣା ଗାଡ଼ି, ଯେନ୍ଟା କି ଆମର୍ ଟିଟୁ ଭାଇ ଆଣିଥିଲେ ଖରିଆରର, ଯେନ୍ କି ଗାଡ଼ିର କାର୍ବନ କ୍ଲିନିଂ, ତାର୍ ସାଙ୍ଗେ ସାଙ୍ଗେ ଆଣ୍ଡ୍ରଏଡ, ସିଟ୍ କଭର ଯେନ୍ଟା ନାପାର ଦିଆ ହେଇଛେ, ତାର୍ ଡିପ୍ କ୍ଲିନିଂ କରାହେଇଛେ, ସର୍ଭିସିଂ କରାହେଇଛେ, ଯେନ୍ଟା କି ମୋବିଲ ହେଲା, ଅଏଲ ଫିଲ୍ଟର ହେଲା, ଏୟାର ଫିଲ୍ଟର ହେଲା, କି ବ୍ରେକ୍ ପ୍ୟାଡ୍ ହେଲା, ଏଇଟା ସବୁ ଚେଞ୍ଜ କରାହେଇଛେ। ଆଜି ମୁଇଁ ଭାଇକେ ସ୍ୱାଗତ କରବି। ଭାଇ, ୱେଲକମ୍ ଆମର୍ ସମଲେଶ୍ୱରୀ ଆରେଞ୍ଜମେଣ୍ଟକେ। ଆଜି ଯେନ୍ ଯେନ୍ କାମ କରାହେଇଛେ ଆମର୍ ଦୁକାନରେ, ତମକେ ଇ ଗାଡ଼ିର ଇ ଯେନ୍ ପ୍ରୋବ୍ଲେମ ମାନେ ବି ଯାହା ସର୍ଟ ଆଉଟ କହିଥିଲ ଆମକେ, ଗାଡ଼ି ସବୁ କାମ ମାନେ ଭଲକେ ହେଇଛେ କି ଆର୍ କାଣା କହେବାକେ ଚାହୁଁଛନ୍? ଦାଦା, ଫାର୍ଷ୍ଟ ତ କହେବି, ସମଲେଶ୍ୱରୀ ଆଲାଇନମେଣ୍ଟ ଗୁଟେ ଆମର୍ ଖରିଆର ଲାଗି ବରଦାନ ଏ। ଇଥିର୍ ଲାଗି କି ଯେତ୍କି ବେଲେ ଆମେ ଫାର୍ଷ୍ଟ ଫାର୍ଷ୍ଟ ଗାଡ଼ି ମାନେ ଚଲଉଥିଲୁ କି ଗାଡ଼ି ଆଣୁଥିଲୁ, କିଛି ଛୋଟିଆ ପ୍ରୋବ୍ଲେମ ହେଲା କି କାଣା ହେଲା ବେଲେ ଆମେ ରାୟପୁର, ବଲାଙ୍ଗୀର, ଭବାନୀପାଟଣା ଇଆଡ଼କେ ଯାଉଥିଲୁ। ତ ଆପଣଙ୍କୁ ଧନ୍ୟବାଦ ଦାଦା ଯେ ଆପଣ ଆମର ଖରିଆର ଅଞ୍ଚଳର ଲୋକକେ ଏତ୍କି ସୁବିଧା ଦଉଛନ୍। ମୁଇଁ ତ ଆପଣଙ୍କର ଭିଡିଓ ମାନେ ବି ଦେଖୁଥିସି। ବାହାରୁ ବି ଦୂରୁ ଦୂରୁ ଅଲଗା ଅଲଗା ଡିଷ୍ଟ୍ରିକ୍ଟରୁ ବି ଆସୁଛନ୍। ସେଟା ଖରିଆର ଲାଗି ଗୁଟେ ଖୁବ୍ ବଡ଼ ଉପଲବ୍ଧି ହେ, ତାର୍ ଲାଗି ଆପଣଙ୍କୁ ଧନ୍ୟବାଦ। ମୁଇଁ ଏଟା 12 ବର୍ଷ ପୁରୁଣା ଗାଡ଼ି ହେ। ତାପରେ ମୁଇଁ ଗୁଟେ ଭିଡିଓ ଦେଖିଲି, ସମଲେଶ୍ୱରୀ ଆଲାଇନମେଣ୍ଟର ସୋସିଆଲ ମିଡିଆନେ ଦେଖିଲି ଯେ ଗୁଟେ କାର୍ବନ ୱାଶ ହଉଛେ। କାର୍ବନ ୱାଶ କାଁଟା ଯେ ମୁଇଁ ନି ଜାନିଥି। କିନ୍ତୁ ମୁଇଁ ଭାବଲି କାର୍ବନ ୱାଶ ଯଦି ହଉଛେ ବେଲେ କିଛି ଗୁଟେ ତ ଖାସିୟତ ଥିବା। ମୁଇଁ ଆଇଲି ଇନ, ଇନ ଟେକ୍ନିସିଆନ ମାନଙ୍କର ସାଙ୍ଗେ କଥା ହେଲି, ତାପରେ କାର୍ବନ ୱାଶ କରାଲି, ବହୁତ ବଢିଆ ରିଜଲ୍ଟ। ମାନେ ଇଞ୍ଜିନ ବି ପିକଅପ୍ ଦେଲା ତ? ପିକଅପ୍ ଦେଲା, ଇଞ୍ଜିନ ସ୍ମୁଥନେସ୍ ଆସିଗଲା, ହଉ। ଆଭରେଜ ବି ବଢଲା ମତେ। ଏଟା ଗୋଟେ ନୂଆ ଟେକ୍ନୋଲୋଜି ହେ। ହଁ, ନୂଆ ଟେକ୍ନୋଲୋଜି ହେ। ମୁଇଁ ଅନୁଭବ କଲି, ଆଭରେଜ ବି ବଢିଗଲା। ସବକନୁ ବଢିଆ ଲାଗଲା ପିକଅପ୍ ଆଉ ଇଞ୍ଜିନର ଯେନ୍ ସ୍ମୁଥନେସ୍ ପଲେଇ ଆଲା, ପୁରା ବହୁତ ସ୍ମୁଥ। ତାର ସାଙ୍ଗେ ସାଙ୍ଗେ ମୋର ସିଟ୍ କଭର ବି ବହୁତ ପୁରୁଣା ହେଇଯାଇଥିଲା ନା, ସିଟ୍ କଭର ବି ମୁଇଁ ଲଗାଲି। ତାପରେ ଓଭରଅଲ୍ ଇଞ୍ଜିନର ତମର ହିଁ ଚଏସରେ ଦିଆ ହେଇଛି ଭାଇ। ନାଇଁ, thank you ଦାଦା, ସେଟା ଆପଣ ସ୍ପେଶାଲି ମୋର ଲାଗି ଏକା ଅର୍ଡର କରିଦେଇଥିଲେ। ଆର୍ ମୁଇଁ ସେଟା ଦାଦାଙ୍କୁ କହିଥିଲି, ମୁଇଁ ନିଜେ ଚୁଜ୍ କରିଥିଲି ଆର୍ ମଗେଇ ଦେଇଥିଲେ। ଆଉ ଇନ ଯାହା ବି ଆପଣ ମାନେ ଯଦି ଇନଷ୍ଟାଣ୍ଟ ନେଇ ନା ବେଲେ ବି ଆପଣ ଯେନ୍ଟା ଚୁଜ୍ କରବ ବେଲେ ସାଙ୍ଗେ ସାଙ୍ଗେ ଦାଦା ମଗେଇ କରି ସେଟା ଫୁଲଫିଲ୍ କରୁଛନ୍। ଆଉ ମୁଇଁ ତ ବହୁତ ଖୁସି। ଆଉ ଇଞ୍ଜିନ୍ ଅଏଲ୍ ଫିଞ୍ଜିନ୍ ଅଏଲ୍ ବି ସବୁ ଚେଞ୍ଜ ଫେଞ୍ଜ କଲି, ବହୁତ ବଢିଆ ଲାଗଲା। ଆଉ ଗୋଟେ ଜିନିଷ, ଇନ ପୁରୁଣା ସାଉଣ୍ଡ ସିଷ୍ଟମ ଲାଗିଥିଲା। ହଁ, ହଁ। କିନ୍ତୁ ମୁଇଁ ଇନ ଏଲି, ଦେଖିଲି ଯେ ଆମେ ଆଣ୍ଡ୍ରଏଡ ଅପଗ୍ରେଡ କରି କରି ଆଣ୍ଡ୍ରଏଡ ଲଗା ହେଇଛି। ତ ସେଟା ବି ବହୁତ ବଢିଆ ରିଜଲ୍ଟ ଅଛେ ଏବେ ବି। ସ୍ପିକର ବି ମାନେ ଭଲ କ୍ୱାଲିଟିର ଦିଆ ହେଇଛି, ଯେନ୍ଟା କି ବାସ୍ ବି ତାଙ୍କର ସାଙ୍ଗେ ଆଡ୍ କରା ହେଇଛି। ଏନ୍ତା ଭାଇ, ଧନ୍ୟବାଦ, ଏତେ ଦିନ ଆମର କାଏ କହିଲେ, ଆର୍ ଆମେ କାମରେ ଆମେ ବି ଭଲ ଲାଗଲା ଯେ ଏତ୍କି କାମ କରି କରି ଦେଇଛୁଁ, ଆମକେ ବି ସାଟିସ୍ଫାଇ ଲାଗଲା ଯେ ଗୋଟେ କାମ ପରଫେକ୍ଟ କରି କରି ଦେଇଛୁଁ, 100 ଟୁ 100। ନିଶ୍ଚିତ ଦାଦା, ଆମେ ଚାହିଁ ଗଲେ ବି ଦେଖୁନ୍, ଆପଣ ଇନ କଲେ ତାର ଲାଗି ତ ଧନ୍ୟବାଦ, କିନ୍ତୁ ଆମେ ବାହାର ବି ଯିମୁ, ଗୋଟେ ଜାଗାରେ ଯିମୁ, ଆମକେ ଯଦି ସାଟିସ୍ଫାକ୍ସନ ନାଇଁ ମିଲଲା ବେଲେ କି କହବାର କୌଣସି ଆବଶ୍ୟକତା ନାଇଁ। ନାଇଁ, ନାଇଁ। କିନ୍ତୁ ମୁଇଁ ଆଇଲି ଆପଣଙ୍କର ଏଇଟା ସମଲେଶ୍ୱରୀ ଆଲାଇନମେଣ୍ଟ ନେ, ମତେ ଯାହା ଯାହା ଜିନିଷ ଦରକାର ଥିଲା ସେଟା ମୁଇଁ ପୁରା ମୋର ସବୁ ଫୁଲଫିଲ୍ ହେଲା ଆରୁ ସବୁ ପରଫେକ୍ଟ ହେଲା, ସେଥିଲାଗି ମୁଇଁ ବହୁତ ଖୁସି ହେ। ଆଗାମୀ ଦିନରେ ବି ଯାହା ହେବା ବେଲେ ମୁଇଁ ଆପଣ ଭାବି ଦିଅନ୍ ଯେ ମୁଇଁ ଇନ ପରମାନେଣ୍ଟ ହେଲା। ଧନ୍ୟବାଦ, ଧନ୍ୟବାଦ। ଏନ୍ତା ଭାଇ ଯେନ୍ କହିଲେ, ଇ ପ୍ରକାରର ସବୁ କାମ ହେସି ଇନେ। ତାର ସାଙ୍ଗେ ସାଙ୍ଗେ ଆପଣ ଯାହା ବି ଆକ୍ସେସରିଜ ହେଲା କି ଟାୟାରର କାମ ହେଲା କି ଆଲାଇନମେଣ୍ଟ ହେଲା କି କାର ୱାସିଂ କି carbon cleaning, AC filling, mechanical କାମ, ଇଟା ସବୁ ଇନେ ଆମର ମା ସମଲେଶ୍ୱରୀ ଆଲାଇନମେଣ୍ଟ ରାଜା ଖରିଆରେ ହଉଛେ। ଆପଣ ଯୋଗାଯୋଗ କରତ, ତଲେ ଦିଆ ହେଇଥିସି ନମ୍ବର, ଆସବାର ଆଗରୁ ଗୋଟେ କଲ୍ ଗୋଟେ କରିଦେବେ। ଧନ୍ୟବାଦ।